ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଲିନା ସ୍ୱାଗତ କରୁଛେଁ ମୋ ଚ୍ୟାନେଲ୍ ଲିନାସ୍ କିଚେନ୍‌କେ। ଆଜି ଦେଖୁନ୍, ମୁଇଁ ବହୁତ ବଢ଼ିଆ ରେସିପି ଗୁଟେ ଆନିଛେଁ। ସେଟା ହଉଛେ ସୋୟାବିନ୍, ଆଳୁ ଆଉ ପୁଟଲ ଗୁଟେ ମିକ୍ସ ତରକାରୀଟେ। ଦେଖୁନ୍, ବହୁତ ହି ବଢ଼ିଆ ଦିଶୁଛେ ଆଉ ତାର୍ ଟେଷ୍ଟ ବି ବହୁତ ଭଲ୍ ଲାଗୁଥିଲା, ବନାବାର୍ ଲାଗି ବି ବହୁତ ଇଜି। ଇ ରେସିପି ବନାବାର୍ ଲାଗି ମୁଇଁ କାଣା କାଣା ନେଇଛେଁ ଦେଖୁନ୍। ଇନୁ ମୁଇଁ ନେଇଛେଁ ସୋୟାବିନ୍, ଆଳୁର ଚୋପାଟା ଛଡ଼େଇ ଦେଇଛେଁ, ପୁଟଲକେ ଦେଖୁନ୍ ବଢ଼ିଆ ସେ ଧୁଇକିନା ମୁଇଁ କାଟି ଦେଇଛେଁ, ଲମ୍ବା ଲମ୍ବା କରି ପିଆଜ, ଆଉ ଇନୁ ଦେଖୁନ୍ ମୁଇଁ ଟମାଟର ବି ଲମ୍ବା ଲମ୍ବା କିନା କାଟିଛେଁ। ଆପଣ ସବୁବେଲେ ପୁଟଲ ଆଳୁ ତରକାରୀ ଖାଉଥିବେ, କେବେ ସୋୟାବିନ୍ ମିଶେଇକିନା ପୁଟଲ ଆଳୁଟା ରାନ୍ଧିବେ, ଦେଖିବେ ତାର୍ ଗୁଟେ ବହୁତ ହି ବଢ଼ିଆ ଟେଷ୍ଟ ଆଏସି। ଦେଖୁନ୍, ହେନୁ ମୁଇଁ ସୋୟାବିନ୍‌ଟାକେ ସିଝେଇ ଦେଲି। ମୁଇଁ ଗୁଟେ ଗିନା ପାଖାପାଖି ସୋୟାବିନ୍ ନେଇଥିଲି। ଇନୁ ମସଲାରେ ନେଇଥିଲି ମୁଇଁ ଦେଖୁନ୍ ଧନିଆ, ଜିରା, ପିଆଜ, ଶୁଖା ଲଙ୍କା ଆଉ ରସୁଣ। ଇନୁ ଦେଖୁନ୍, ପହେଲା ମୁଇଁ କାଁ କଲି, ପୋଟଲକେ ପହେଲା ଟିକେ ମୁଇଁ ଭାଜିଦେଲି। ଆପଣ ଚାହିଁଲେ ଛାନି ବି ଦେବେ। ମୁଇଁ ଏତ୍କି ତେଲ ନେଇଛେଁ ଯେ ମୁଇଁ ପୋଟଲ ବି ସେଥି ଛାନି ପାରମି, ଆଳୁ ବି ଛାନି ପାରମି, ସୋୟାବିନ୍ ବି। ତିନିଟାକେ ଟିକେ ମୁଇଁ ହଲକା ହଲକା, ଆପଣ ଛାନବାଟା ବି କହିପାରୁନ୍ ନା ଭାଜବାଟା ବି କହିପାରୁନ୍, କାଏଁ ଯେ ମୁଇଁ ଅଳ୍ପ ତେଲେ ହିଁ ସେଟାକେ ମୁଇଁ କରୁଛେଁ। ଦେଖୁନ୍, ପହେଲା ମୁଇଁ ପୋଟଲକେ ବଢ଼ିଆ ସେ ଲାଲ୍ ହେବାର୍ ତକ୍ ପହେଲା ଭାଜିଦେମି। ତାପରେ ମୁଇଁ ଆଳୁକେ ବି ଇନୁ ବଢ଼ିଆ ସେ ବ୍ରାଉନ୍ କଲର୍ ହେବାର୍ ତକ୍ ମୁଇଁ ଭାଜି ଦେଇଛେଁ। ଦେଖୁନ୍, ଆଳୁ ମୁଇଁ ଗୋଟେ ନ ଆଳୁ ନେଇଥିଲି, ଆଉ ପୁଟଲ ପାଖାପାଖି ଛଅ ସାତଟା ପୁଟଲ ମୁଇଁ ନେଇଥିଲି। ଆଳୁର ଦେଖୁନ୍ ଚୋପାଟାକେ ବଢ଼ିଆ ସେ ମୁଇଁ ଛଡ଼େଇ ଦେଇଛେଁ, ଆଉ ଆଳୁକେ ବଢ଼ିଆ ସେ ଟିକେ ଆମେ ବ୍ରାଉନ୍ କଲର୍ ହେବାର୍ ତକ୍ ଭାଜିଦେମା। ଟିକେ ଭାଜିକିନା କଲେ ତରକାରୀଟା ବହୁତ ବଢ଼ିଆ ଟେଷ୍ଟ ବି ଆଏସି। ଆଉ ଆପଣ ଚାହେବେ ବୋଲେ ନାଇଁ ଭାଜିକିନା କଲେ ବି ଚଲସି, ବାକି ଟିକେ ଭାଜିକିନା କରବେ, ଦେଖିବେ ତାର୍ ଟେଷ୍ଟ ଗୁଟେ ଦୁସରା ଲାଗ୍ସି। ଇନୁ ଦେଖୁନ୍, ଯେନ୍ ତେଲ ଅଗଲି ଥିଲା, ସେ ତେଲରେ ମୁଇଁ ସୋୟାବିନ୍‌କେ ବି ଟିକେ ଭାଜିଦେଲି। ସୋୟାବିନ୍‌କେ ବି ଟିକେ ଲାଲ୍ ହେବାର୍ ତକ୍ ଭାଜିଦେଲି। ସେଟା ମୁଇଁ ରିଫାଇନ୍ ତେଲରେ ଭାଜିଥିଲି, ଇଟା ମୁଇଁ ସୋରିଷ ତେଲରେ ହିଁ ତରକାରୀ କରମି। ସୋରିଷ ତେଲର ତରକାରୀଟା ମତେ ବହୁତ ଭଲ୍ ଲାଗ୍ସି। ଆପଣ ଚାହିଁଲେ ରିଫାଇନ୍ ତେଲରେ ବି କରିପାରବେ। ଦେଖୁନ୍, ତେଲଟାକେ ବହୁତ ଭଲସେ ଗରମ କରିଦେମା। ଗରମ ନି କଲେ ତେଲଟା ତ ଭଲ୍ ନି ଲାଗେ, ତେଣୁକିନା ବଢ଼ିଆ ସେ ଗରମ କରିଦେଲି। ଆଉ ଇନୁ ମୁଇଁ 1 ଚାମୁଚ ଚିନି ଦେଇଦେଲି। ଚିନି ଦେବାର କାରଣ କଲର୍ ବି ବହୁତ ବଢ଼ିଆ ଆଏସି ଆଉ ତାର୍ ଟେଷ୍ଟଟା ବି ବହୁତ ବଢ଼ିଆ ଆଏସି। ଚିନିକେ ପୁରା ଲାଲ୍ ହେବାର୍ ତକ୍ ଭାଜିଦେମା। ଇନୁ ଦେଖୁନ୍, ମୁଇଁ ଗୁଟେ ଛୋଟିଆ ତେଜପତ୍ରଟେ ଦେଇଛେଁ। ତେଜପତ୍ରର ବାସ୍ନାଟା ତରକାରୀରେ ବହୁତ ବଢ଼ିଆ ଲାଗ୍ସି। ଆଉ ଇନୁ ମୁଇଁ କୌଣସି ଗରମ ମସଲା ମୁଇଁ ନାଇଁ ଦିଏ, ମୁଇଁ କୌଣସି ଖଡ଼ା ମସଲା ମୋର୍ ତରକାରୀରେ ନାଇଁ ଦିଏ, ମତେ ଟିକେ ପସନ୍ଦ ନାଇଁ ଲାଗେ ସେ ଫ୍ଲେଭର, ମୁଇଁ ନର୍ମାଲ୍ ହିଁ ରାନ୍ଧସି। ତାପରେ ଦେଖୁନ୍, ମୁଇଁ ଇନୁ ଯେ ବଡ଼ ସାଇଜର ପିଆଜଟା କାଟିଥିଲି ଲମ୍ବା ଲମ୍ବା କିନି, ପିଆଜକେ ବି ଆମେ ବ୍ରାଉନ୍ କଲର୍ ହେବାର୍ ତକ୍ ଟିକେ ଭାଜିଦେମା। ପିଆଜଟା ଟିକେ ବେଶୀ ଦେଲେ ତରକାରୀଟା ଭଲ୍ ଲାଗ୍ସି ବୋଲି ମୁଇଁ ତରକାରୀ ଟିକେ ବେଶୀ ପିଆଜ ଦେଇଛେଁ। ଗୁଟେ ବଡ଼ ସାଇଜର ଗୁଟେ ନ ପିଆଜ ନେଇଛେଁ। ଆଉ ଇନୁ ପିଆଜ ତ ଆଜିକାଲି ତ ଲାଲ୍ ନି ହେବାର୍, ସେଥିର୍ଲାଗି ମୁଇଁ କାଁ କରିଛେଁ, ଇନୁ ହିଁ ମୁଇଁ ସ୍ୱାଦ ଅନୁସାରେ ଲୁଣ ଦେଇ ଦେଇଛେଁ। ଆପଣ ଚାହିଁଲେ ତରକାରୀ ହେଇ ହେଇ ଆସୁଥିବା ବି ଲୁଣ ଦେବେ, ବାକି ପିଆଜଟା ଜଲ୍ଦି ଲାଲ୍ ହେବା ବୋଲି ମୁଇଁ ଇନୁ ହିଁ ଲୁଣଟା ଦେଇ ଦେଇଛେଁ, ଆଉ ପଛେ ଲୁଣଟା ନାଇଁ ଦିଏଁ। ତାପରେ ଦେଖୁନ୍, ଇନୁ ଯେ ମୁଇଁ ନେଇଛେଁ ଜିରା, ଧନିଆ, ଶୁଖା ମର୍ଚ, ରସୁଣ, ପିଆଜ, ଅଦାର ଗୁଟେ ମୁଇଁ ପେଷ୍ଟ ଯେନ୍ ବନେଇଥିଲି, ସେ ପେଷ୍ଟଟାକେ ଆମେ ଇନୁ ଦେଇଦେମା। ଆପଣ ତ ଜାଣିଥିବେ, ବଟା ମସଲା ଟିକେ ଭଲସେ ନାଇଁ ଭାଜିଲେ ତାର୍ ଗୁଟେ ବାସ୍ନା ଆଏସି। ଆପଣ ପାଖାପାଖି 5ରୁ 6 ମିନିଟ୍ ବଢ଼ିଆ ସେ ମସଲାକେ ପୁରା ଭାଜିବେ। ଯେତେ ମସଲା ଭାଜିବେ, ତରକାରୀର ଫ୍ଲେଭରଟା ସେତ୍କି ବଢ଼ିଆ ଆଏସି। ଇନୁ ତାପରେ ଦେଖୁନ୍, ମୁଇଁ କାଁ କଲି, ମସଲାକେ ମୁଇଁ ବାରମ୍ବାର ଭାଜୁଛେଁ। ଆପଣ ଢାପି ଢାପି ବି ଭାଜିବେ। ଦେଖୁନ୍, ଇନୁ ମସଲାଟା ମୋର୍ ବଢ଼ିଆ ସେ ଫୁଟି ଫୁଟି ଆସ୍ଲା କି ମୁଇଁ ଇନୁ ଟମାଟରଟା ଦେଇ ଦେଇଛେଁ। କାଁ ଯେ ଟମାଟର ଯଦି ବି ଆପଣ ଆଗରୁ ନାଇଁ ଦେବେ, ତ ସିଝବାର୍କେ ଏବେ ଟିକେ ଲେଟ୍ ଲାଗ୍ସି। ତେଣୁକିନା ମସଲା ଭାଜଲା ବେଲେ ହିଁ ଟମାଟରଟା ଦେଇଦେବେ ଯେ ଇଆଡ଼େ ମସଲା ବି ଭାଜି ହେବା, ସିଆଡ଼େ ଟମାଟରଟା ବି ସିଝିଯିବା। ଆଉ ଟମାଟରକେ ସିଝାବାର୍ ଲାଗି ତ ଆମକୁ ଢାକବାର୍କେ ପଡ଼ବା। ଢାକି ଢାକି ଆପଣ ଇନୁ ଟମାଟରକେ ବି ସିଝେଇ ଦେବେ ଆଉ ମସଲାଟା ବି ଭାଜି ହେଇଯିବା। ଦେଖୁନ୍, ମସଲାଟା ଅଲମୋଷ୍ଟ ଭାଜି ହେଇଗଲାନ, ଟିକେ ଟିକେ ସାଇଡ଼୍ ଆଡ଼ୁ ଶୁଖି ଆସୁଛେ। ଦେଖୁନ୍, ଇ ଟାଇମ୍ରେ ଆପଣ କାଁ କରବେ, ଆଁଚକେ ସବୁବେଲେ ମିଡ଼ିଲ୍ ଆଁଚରେ ରଖବେ ଆଉ ଟିକେ ଅତ୍ୟଧିକ ଶୁଖିଗଲେ ଟିକେ ପାଣି ଦେଇଦେବେ। ତାପରେ ଦେଖୁନ୍, ଇନୁ ମୁଇଁ କାଁ କଲି, 1 ଚାମଚ କଶ୍ମୀରୀ ଲାଲ ମର୍ଚ ଗୁଣ୍ଡ ଆଉ 1 ଚାମଚ ମୁଇଁ ହଳଦୀ ଗୁଣ୍ଡ, ଏସବୁକେ ନେଇକିନା ମୁଇଁ ବଢ଼ିଆ ସେ ଆଉ ଟିକେ ଭାଜିଦେଲି। ଦେଖୁନ୍, ଟମାଟର ପୁରା ବିଲି ଗଲାନ, ମସଲା ବି ମୋର୍ ଚାରିଆଡ଼ୁ ବଢ଼ିଆ ସେ ଭାଜି ହେଇଛେ, ତାର୍ ବାସ୍ନା ଗୁଟେ ଦୁସରା ଲାଗୁଛେ। ଦେଖୁନ୍, ସବୁଟାକେ ବଢ଼ିଆ ସେ ମୁଇଁ ସନ୍ଥଲି ଦେଲି, ବଢ଼ିଆ ସେ କଷିଦେଲି। ଦେଖୁନ୍, ଇନୁ ମୋର୍ ଟମାଟର ବିଲି ଗଲା, ମସଲାଟା ବି ମୋର୍ ବଢ଼ିଆ ସେ କଷି ହେଇଗଲା। ଇହାଦେ ଆମେ ଇନୁ କାଁ କର୍ମା, ଯେନ୍ ପୁଟଲ, ସୋୟାବିନ୍ ଆଉ ଆଳୁକେ ଆମେ ଛାନିଥିଲା, ସେଟାକେ ଆମେ ଛାନିଥିଲା ବି କହିପାରୁଁ, ଭାଜିଥିଲା ବି କହିପାରୁଁ। ଛଣାଟା ଟିକେ ବେଶୀ ତେଲରେ ହେସି ଆଉ ଭଜାଟା ଟିକେ ଅଳ୍ପ ତେଲରେ ହେସି। ବାକି ମୋର୍ କ୍ୱାଣ୍ଟିଟିକେ ଦେଖିଲେ ଆପଣ କହିପାରବେ ଗୁଟେ ପ୍ରକାର ଛାଣଲା ଲେଖେନ୍ ହେଇଥିଲା। ଦେଖୁନ୍, ସେଟାକେ ବି ଆମେ ମସଲା ସାଙ୍ଗେ ଟିକେ ବନେଇ ପାଖାପାଖି 10 ମିନିଟ୍ ପାଖାପାଖି ଆମେ ବଢ଼ିଆ ସେ ତାହାକେ ସନ୍ଥଲି ଦେମା। ଯେତେ ସନ୍ଥଲିବେ ନା, ମସଲା ସାଙ୍ଗେ ତରକାରୀଟା ବହୁତ ବଢ଼ିଆ ଲାଗ୍ସି। ଇନୁ ଦେଖୁନ୍, ପୁଟଲ ତ ଟିକେ ନାଇଁ ସନ୍ଥିଲେ ମସଲାରେ ଭଲ୍ ଲାଗେ, ପୁଟଲ ଟେଷ୍ଟଟା ଟିକେ ଅଲଗା ଲାଗ୍ସି। ଇନୁ ବଢ଼ିଆ ସେ ମୁଇଁ ସନ୍ଥଲି ସାରଲି। ସନ୍ଥଲି ଯେନ୍ତା ହେଇଗଲା, ମୁଇଁ ଅଳ୍ପ ପାଣି ଦେଇଛେ। ଏ ତରକାରୀକେ ମୁଇଁ ବେଶୀ ଝୋଲ୍ ନି କରେ, ଟିକେ ଲୁଥଲୁଥିଆ ଟାଇପ୍‌ର କର୍ମି। ଦେଖୁନ୍, ମସଲାଟା ଟିକେ କଢ଼େଇତେ ଲାଗିଯାଇଥିଲା ବୋଲି ମୁଇଁ ଅଳ୍ପ ପାଣି ଟିକେ ଦେଇକିନା ଆଉ ଟିକେ ବଢ଼ିଆ ସେ ଭାଜିଦେଲି। ଆଉ ମୋର ଆଳୁ ଆଉ ପୁଟଲ ସିଝବା ବାରକ ମୁଇଁ ପାଣି ଦେଇଦେଲି। ଆପଣ ଚାହିଁଲେ ଝୋଲ୍ ବି କରବେ, ବାକି ମୁଇଁ ଟିକେ ବେଶୀ ଝୋଲ୍ ନାଇଁ କରେ, ଟିକେ ଲୁଥଲୁଥିଆ ଟାଇପ୍‌ର, ବହଳିଆ ଟାଇପ୍‌ର କର୍ମି, ଯାହାଦ୍ୱାରା କି ଆପଣ ଭାତରେ ଖାଉନ୍ କି ରୁଟିରେ ବି ଖାଉନ୍, ପରଟାରେ ଖାଉନ୍, ସେଟା ବହୁତ ଭଲ୍ ଲାଗ୍ସି। ବେଶୀ ଝୋଳ ହେଇଗଲେ ଟିକେ ଭଲ୍ ନି ଲାଗେ। ଦେଖୁନ୍, ଇନୁ ମୋର୍ ତରକାରୀଟାକେ ମୁଇଁ ବଢ଼ିଆ ସେ ମସଲା ସାଙ୍ଗେ କଷିଦେଲି, ପାଣି ବି ଦେଇଦେଲି। ଆପଣଙ୍କୁ ଯେତେ ପାଣି ପସନ୍ଦ, ଆପଣଙ୍କୁ ଯେତେ ଝୋଳ ଖାଇବାର ପସନ୍ଦ, ଆପଣ ସେତ୍କି ହିସାବେ ଦେବେ। ମୁଇଁ ଆଳୁ ଆଉ ପୁଟଲ ସିଝବା ଭରକ ମୁଇଁ ପାଣି ଦେଇଛେଁ। ଦେଖୁନ୍, ଇନୁ ପୁରା ପାଣି ଫୁଟବାର୍ ତକ୍ ଆମେ ତାହାକେ ବଢ଼ିଆ ସେ ବସାମା, ଫୁଟାମା। ମିଡ଼ିଲ୍ ଆଞ୍ଚରେ ହିଁ ଆପଣ ରଖ୍ବେ। ଇନୁ ଦେଖୁନ୍, ମୁଇଁ କାଣା କଲି, ଇନୁ ମୁଇଁ 1 ଚାମୁଚ ମୁଇଁ କାଣା କରିଛେଁ, ଚିକେନ୍ ମସଲା ଦେଇଛେଁ। ଆପଣଙ୍କ ଘରେ ଯେକୌଣସି ଗରମ ମସଲା ଅଛେ, ଆପଣ ଚାମଚେ ଦେଇଦେବେ। ବହୁତ ହି ବଢ଼ିଆ ବାସ୍ନା ବି ଆଏସି ଆଉ ତାର୍ ଫ୍ଲେଭରଟା ବି ବହୁତ ଭଲ୍ ଲାଗ୍ସି। ଦେଖୁନ୍, ଇନୁ ମୁଇଁ ଚିକେନ୍ ମସଲା ଚାମଚେ ଦେଇକିନା ଆର୍ ଟିକେ ବଢ଼ିଆ ସେ ଚାରିଆଡ଼ୁ ଗୁଳେଇ ଦେଲି। ଆପଣ ଦେଖିପାରୁଥିବେ, ତରକାରୀଟା ପୁରା ଆମର ବଢ଼ିଆ ଦିଶଛେ, ପୁରା ଲାଲ୍ ଦିଶଛେ। କାଏଁ ଯେ ଏଥି ମର୍ଚ ଗୁଣ୍ଡ ଦେଇଛେଁ, କଶ୍ମୀରୀ ଲାଲ୍ ମର୍ଚ ଗୁଣ୍ଡ, ଆଉ ମସଲା ବାଟଲା ବେଲେ ବି ଶୁଖା ମିର୍ଚାଟା ଯେନ୍ ଦେଇଛେଁ, ସେ ଶୁଖା ମିର୍ଚାଟା ବି ମୋର୍ ଟିକେ କଲର୍ ଆସୁଥିଲା। ଦେଖୁନ୍, କେତେ ସୁନ୍ଦର ଦିଶଛେ ତରକାରୀ। ମୁଇଁ ବେଶୀ ଲାଲ୍ ନି କରି। ଆପଣ ଦେଖିପାରୁଥିବେ, ମୋର୍ ଆଳୁଟା ସିଝିଗଲାନ, ମୁଇଁ ଢାପିନି। ଇହାଦେ ମୁଇଁ ତରକାରୀର ପାଣିଟାକେ ଫୁଟାବାର୍ ଲାଗି ମୁଇଁ ଇହାଦେ ଟିକେ ଢାପି ଦେମି। ଏଟା ବଢ଼ିଆ ସେ ଫୁଟି ହେଇଗଲେ ଆପଣଙ୍କ ତରକାରୀଟା ପୁରା ରେଡ଼ି ହେଇଯିବା। ଆପଣ ଏଇ ତରକାରୀରେ ଭାତ ବି ଖାଇପାରନ୍, ରୁଟି ବି ଖାଇପାରନ୍, ପରଟା ବି ଖାଇପାରନ୍। ଦେଖୁନ୍, ଚାରିଆଡ଼ୁ ଆପଣ ତରକାରୀକେ ଫୁଟେଇ ଦେବେ। ଝୋଳ ପସନ୍ଦ ହେଲେ ଝୋଳ ରଖ୍ବେ, ଆଉ ବହଲିଆ ଖାଇବାର୍କେ ପସନ୍ଦ କରୁଛନ୍ ବୋଇଲେ ଏତ୍କିରେ ହିଁ ବନ୍ଦ କରିଦେବେ। ରେଡ଼ି ହେଇଗଲା ମୋର୍ ଗରମା ଗରମ ପୁଟଲ ଆଳୁ ସୋୟାବିନ୍ ତରକାରୀ।